Hi guys, welcome to my new vlog. ଆଉ ସାଙ୍ଗମାନେ, କେନ୍ତା ଅଛ? I Hope କି ସଭେ ଭଲେ ଭଲ ଥିବ। ଆଉ ଆମର୍ ଗାଁର ଆଜ୍ ବାହୁଡ଼ା ଯାତ୍ରା ଏ, ଆଉ ମୁଇଁ ଆମର୍ ଗାଁ ଥି ଅଛେଁ, ଆମର୍ ଘରେ। ଆଉ ଦେଖି ପାରୁଥିବ, ଆମେ ଚାରିପଟ ଇଟା ଯଉଛୁଁ ଯାତ୍ରା ଦେଖିକରି। କାଇଁ ଯେ ସେ ଜୁଆଁ କେନ୍ତି ଭାଗିଦେଲା? ହେଁ? ଏ ଜୁଆଁ, ଚଲୋ। ଇଟା ଦେଖି ପାରୁଥିବ, ଇ ପ୍ରକାର ଆମେ ଏତ୍କି ଜଣ ଯାତ୍ରା ଦେଖିକା ଯାଉଛୁ। ଆମର୍ ଯାତ୍ରାର ଭିଡ଼ ଲାଗିଛେ, ଆଉ ଇ ପ୍ରକାର ମାନେ କି ବହୁତ ଭିଡ଼ ହେସି। ଏଇଟା ଆମର୍ ଭଞ୍ଜା ସମୀର ଆଉ ବାବୁ ସୁରଜ। ଆଉ ଏ ବାଡ଼ିଟା କେନେ ମିଲଲା ହୋ? ଟିକେ ଘରୁ ଧରି ଆଣିଛ? ହେଁ? ଘରୁ ଆଣିଛ? ଆଚ୍ଛା, ଠିକ୍। ଏଇ ଭାଇମାନେ ଦେଖି ପାରୁଥିବ, ଏନ୍ତା ସେଲଫି ଷ୍ଟିକ୍ ଧରିକିରି ସେଲଫି ହଉଛନ୍। ଆମରଟା ନିନ ବୋଇଲେ ହାତେ ନ କରି ହଉଛନ୍। ହ୍ୟାଲୋ ଗାଇସ୍, ଆମେ ଯାଉଛୁଁ ସେଲଫି ଷ୍ଟିକ୍ ଦୁକାନକେ। ଏଇଟା ହଉଛେ ଆମର ସେଲଫି ଷ୍ଟିକ୍, ଦେଖି ପାରୁଥିବ। ଯେ ନାଁଟା ଦଉଛ କାଜି ହୋ? ବାକି ହ୍ୱାଇଟ୍ ସେଲଫି। ଆରେ ସୁଇଚ୍ ଟା ଏଇଠି ଅଛି, ଆଉ ସୁଇଚ୍ ଟା ଏଇଠି। ଦେଖ। ଏବେ ଏଇଟା ଏନ୍ତା ଗିନ୍ଦ୍ରାବୁ ପଡ଼େ ଟିକେ। ହଁ ଯେ, ସେଟିଂ କରିକି ସେଲଫି ଷ୍ଟିକ୍‌ର ଗୁଟେ ଦରକାର ଥିଲା, ଆଉ ସେଲଫି ଷ୍ଟିକ୍ ମିଲିଗଲା। ଆଉ ଏଖାନି ଷ୍ଟିକ୍‌ରେ ଭିଡ଼ିଓ ବନାମୁ, ଆଉ ସେଲଫି ବି ଉଠେମୁ। ଚଲୋ, ଗାଡ଼ି ହୋ। ଚଲୋ। ଏଟା ଗୁଟେ ଚିହ୍ନା ଚିହ୍ନା ଲାଗୁଛେ। ଏ ବା ମୋମୋ। ଏ, ହାଏ କର ରେ। ଆଉ କେନ୍ତା? ଭାଗି ଦଉଛ? ସାଙ୍ଗେ ଯିମା କହିଲି ବେଲେ। ସୋ ଗାଇସ୍, ଆଜର ଭିଡ଼ିଓ ଏତ୍କି, ଆଉ ଆମର୍ ଯାତ୍ରା ବୁଲା ସରିଗଲା। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍ କର, ଆଉ ମୋର୍ ଚ୍ୟାନେଲ୍‌ରେ ଆଉ ବି ଭିଡ଼ିଓ ଦେଖିକେ ଚାହୁଁଛ ହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଯେନ୍ତା ହେଲେ କର। ଆଉ ନେକ୍ସଟ ଭିଡ଼ିଓ ସେ ଆଉ ଭେଟ୍ ହେମା, ଆଜର ଏତ୍କି।